ପୁଲିଆ ବନା ହେଇଛେ। କାର୍ ହଉ କି ଡମ୍ଫର ହଉ କି କେନ୍ସି ବି ଗାଡ଼ି, ଏବେ ପୁଲିଆନେ ସୁବିଧାନେ ଯିବାର ଆଇବାର କରିପାରୁଛେ। ଦିନ ହଉ କି ରାଏତ୍, ଲୋକଙ୍କୁ ଆର୍ ଯିବାର ଆସବାର କରବାରନେ ଅସୁବିଧା ନାଇଁ ହେବାର। ସରକାରଙ୍କର ଆଡ଼ୁ ଅନୁଦାନ ଆସିକରି ବନା ହେଇଛେ ପୁଲିଆ। ଲୋକଙ୍କର ଅସୁବିଧା ବନେ ହଉଥିଲା ଆଘନୁ, କିନ୍ଦ୍ରି କିନ୍ଦ୍ରି କରି ଯାଉଥିଲେ, ପଏସା ଖର୍ଚ୍ଚା, ତାର ସାଙ୍ଗେ ଅଧିକା ସମୟା ବି ଲାଗୁଥିଲା। ଏବେ ସରକାରଙ୍କର ଆଡ଼ୁ ଯେତେବେଲେ ଇ କାମ ହେଇଛେ, ବନେ ସୁବିଧା ହଉଛେ ଲୋକଙ୍କର। ସୁନ୍ଦରଗଡ଼ ଜିଲ୍ଲା ନିଆଳିପାଲି ପଞ୍ଚାୟତନୁ କିରିପସିରା ପଞ୍ଚାୟତକେ ବନା ହେଇଛେ ପୁଲିଆ। ରେମେଡ଼ା ଲେଖେଁ ଆଖରପାଖର ଗାଁ ଲୋକଙ୍କର ଏବେ ବନେ ସୁବିଧା ହଉଛେ। ଇଥିରେ ପାଖାପାଖି 4 କୋଟି ଟଙ୍କା ସରକାର ଖର୍ଚ୍ଚା କରିଥିବାର ସୂଚନା ମିଲିଛେ। ବ୍ରିଜଟା ତ ବନିଛେ, ସବକରି ସୁବିଧା କାଞ୍ଜେ ବନିଛେ, ସଭେ ଉପକୃତ ହଉଛନ୍। କିନ୍ତୁ ସ୍କୁଲ କଲେଜ ବି ଅଛେ, ଭଲସେ ଏବେ ସଭେ ଯାଉଛନ୍ ଆଉଛନ୍, ଭଲ୍ ଲାଗୁଛେ ବହୁତ୍। ଆଗୁ ଯେନ୍ ବ୍ରିଜଟା ନି ବନୁଥିଲା, ନି ବନିଥିଲା ବେଲେ ପାଏନ୍ ବର୍ଷା ମାସ ହେଲେ ପାଏନ୍ ଯାଉଥିଲା ବେଲେ ଯାଇ ବି ନି ପାରୁଥିଲେ। ବ୍ରିଜ ବନିଯିବାରୁ ସବକେ ସୁବିଧା ହେଇଗଲା ବେଲେ ଏଖେନ୍ ଭଲସେ ଯାଉଛନ୍ ଆଉଛନ୍। ରୋଡ ରାସ୍ତା କାଦୁଅ ହେଇଯାଉଥିଲା ପାଏନ୍ ବର୍ଷିକିରି ବେଲେ ଟିକେ ଅସୁବିଧା ହଉଥିଲା ସବକେ, ଯାଇ ଆସି ନି ପାରୁଥିଲେ। ଆଉ ଏବେ? ଏଖେନ୍ ସୁବିଧା ହେଲାନ, ଯାଉଛନ୍ ଆସୁଛନ୍। ମୁଇଁ ତ ପହେଲା ନବୀନ ପଟ୍ଟନାୟକକେ ଧନ୍ୟବାଦ ଦେମି, ତାରପରେ ଯୋଗେଶ ଦାକେ ଧନ୍ୟବାଦ ଦେମି, କାଣା କି ତାକର ଦ୍ୱାରା ଆମେ ବ୍ରିଜଟା ବହୁତ ପରିଶ୍ରମ କରି କରି ସେ ଆନି କରି ଆସଲେ, ବ୍ରିଜଟା ହେଲା। ତାରପରେ ଗମନାଗମନ ବି ଆମର ସୁବିଧା ହେଲା, ନା ତ ଆମେ କାଦୁଅ ତଲେ ଗାଡ଼ି ବି ନି ଯାଉଥାଏ, କେତେ ଲୋକ ଉହଲି ବି ଯାଉଥିଲେ, ସେଟାକେ ଉଦ୍ଧାର କରି କରି ଇଟା କଲୁ, ସେଥିର୍ ଲାଗି ବହୁତ ଧନ୍ୟବାଦ ଦେମି। ନିଆଳିପାଲି ପଞ୍ଚାୟତ ଆର୍ କିରିପସିରା ପଞ୍ଚାୟତର ଲୋକଙ୍କର ବନେ ଦିନର ଦାବି ପୂରା ହେଇଛେ। ପଞ୍ଚାୟତନୁ ପଞ୍ଚାୟତକେ ଜୁଡ଼ିଛେ ଇ ପୁଲିଆ, ତାର ସାଙ୍ଗେ ଭିନ୍ ଭିନ୍ ଗାଁକେ ଆପ୍ରୋଚ୍ ରାସ୍ତା ବି ବନିଛେ, ଯେନ୍ଥିର୍ ଲାଗି ଛୋଟ ଗାଡ଼ି ହଉ କି ବଡ଼ ବଡ଼ ଗାଡ଼ି ଏବେ ସବୁ ସୁବିଧାନେ ଯାଉଛେ। ଆଘୁ ବର୍ଷା ଦିନେ ଖାସ୍ କରି ନଦୀଥି ପାଏନ୍ ଆସଲେ ଗାଁ ଲୁକେ ବନେ ହଇରାଣ ହଉଥିଲେ। ପିଲାମାନେ ପାଠ ପଢ଼ି ଯାଇ ନାଇଁ ପାରୁଥାଇ, ଦେହେ ଖରାପ ହେଲେ ଆମ୍ବୁଲାନ୍ସ ଆସି ନାଇଁ ପାରୁଥାଇ। ଏବେ ସେ ସବୁ ଅସୁବିଧା ଦୂର ହେଇଛେ। ଚାଷୀ ହୁନ୍ କି ବେପାରୀ କି କେନ୍ସି ଅଫିସକେ ଯିବାର୍ ଲାଗି ହେଲେ ଲୋକମାନେ ଆର୍ ହଇରାଣ ନାଇଁ ହେବାର୍, ଯେନ୍ଥିର୍ ଲାଗି ଏବେ ବଡ଼ା ଖୁସ୍ ସ୍ଥାନୀୟ ଲୋକ୍ ଆର୍ ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକଙ୍କୁ ସେଥିର୍ ଲାଗି ଦେଇଛନ୍ ଧନ୍ୟବାଦ। ସର୍ବପ୍ରଥମେ ତ ମୁଇଁ ବିଜେଡି ଗଭର୍ଣ୍ଣମେଣ୍ଟ, ଆମର ନବୀନ ସରକାରକେ ବହୁତ ଧନ୍ୟବାଦ ଯେ ଆମର ଯେନ୍ ବିଜୁ ସେତୁଟା ଯେନ୍ ଆମର ଇଛା ନଦୀ ଉପରେ ହେଇପାରିଲା, ତାକେ ବହୁତ ମାନେ ଆମର ଏରିଆର ନିଆଲିପାଲି ହେଲା, କିରିପସିରା ହେଲା, ଆମର ମଙ୍ଗସପୁର, ରେମେଡ଼ା, ଯୋଗୀମାଲ, ଆମର ଚାରିଟା ପଞ୍ଚାୟତର ଲୋକ ମାନେ ଗମନାଗମନ ଆଉ କମ୍ୟୁନିକେସନଟା ଯେନ୍ ଡେଭଲପ ହେଇପାରିଲା, ସେଥିଲାଗି ଆମେ ବହୁତ, ଆମର ଏରିଆବାସୀ ବହୁତ ଋଣୀ ମୁଖ୍ୟମନ୍ତ୍ରୀ ଠାନେ। ଆମର ମଫସଲ ଏରିଆ ମାଟି ରାସ୍ତା ଥିଲା, କିନ୍ତୁ ଯେତେବେଳେ ଆମର ଏ ବିଜୁ ସେତୁଟା ଯେନ୍ ହେଲା, ଏଟାର ଦ୍ୱାରା ସବୁ ରୋଡ ରାସ୍ତା ବି ଅଟୋମେଟିକ ଡେଭଲପ ହେଲା। ଆଉ ଆମର ଏରିଆର ଲୋକ ମାନେ ଛୁଆ ପିଲା ପଢ଼ାପଢ଼ି, ଯିବାର ଆସବାର, ହସ୍ପିଟାଲ ପତର ସବୁ ପ୍ରକାର ମେଡିକାଲ ମେଡିକାଲ ସବୁ ଆମର ଡେଭଲପ ହେଇପାରିଲା। ଯିବାର ଆଇବାର ସୁବିଧାଟା ଲୋକଙ୍କର ମୌଳିକ ସୁବିଧା ଭିତରୁ ଗୁଟେ। ଏନ୍ତା ସବୁ କାମ ହେଲା ଉତାରୁ ଏବେ ବାହାରର ଲୋକ ବି ଯିବାର ଆସବାର ସୁବିଧାନେ କରିପାରୁଛନ୍। ସୁନ୍ଦରଗଡ଼ନୁ ଦେଖୁଥିଲେ ଶିବାନୀ ଦେଙ୍କର ରିପୋର୍ଟ।